ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖମାରୀ ଫ୍ୟାମିଲିକେ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ମୁଇଁ ବି ଭଲସେ ଅଛେଁ। କୋଭିଡ୍ ସିଚୁଏସନ୍ରେ ସଦାବେଲେ ମାସ୍କ ଆଉ ସାନିଟାଇଜର୍ର ୟୁଜ୍ କରୁନ୍ ଆଉ ସଦାବେଲେ ହେଲ୍ଦି ଖାଉନ୍ ଆଉ ହେଲ୍ଦି ରହୁନ୍। ମୋର୍ ସାଙ୍ଗେ ଆଜି ଚାଲୁନ୍ ବଗିଚା ବୁଲି ଯିମା। ଆମର୍ ଘରେ କେନ୍ତା କରି ତାର୍ ମାନେ ଗଛ୍ ଯିମା, ବାରିଆଡ଼େ କେନ୍ତା କେନ୍ତା କେତେ କେନ୍ତା ଗଛ୍ ଅଛେ ଯେ ବି ଦେଖାମି, ଆଉ ଆମେ ସେଥିରେ ପାଏନ୍ ଦେମୁ, ସେଟା ବି ଦେଖମୁ। ଆଉ କେନ୍ କେନ୍ଥିରେ କାଣା କାଣା ଫଲିଛେ ଯେ ସେଟା ବି ଦେଖମା। ଆମର୍ ଆମ୍ ଏଇଥର ଟିକେ ପାଚିଗଲାନ। ଆପଣଙ୍କୁ କହିଥିଲି ଲେଟ୍ରେ ଟିକେ ପାଚସି ବୋଲି, ଏଇଥର ଯାହା ଲାଗୁଛେ ଆମ୍ ଟିକେ ଜଲ୍ଦି ହେଇଛେ, ହେଥିର୍ ଲାଗି ପାଚିଗଲାନ। ଦେଖୁନ୍ କାଣା କାଣା ହଉଛେ ଯେ ମୋର୍ ଭଞ୍ଜା ଆଜି ତୁଲବେ ଆମ୍। ଆଉ ଆପଣମାନେ ଯେତେବେଲେ ମୋର୍ ଭିଡ଼ିଓକେ ଦେଖୁଛନ୍, ସେତେବେଲେ ଲାଇକ୍ ଆଉ କମେଣ୍ଟ ଆଉ ସବସ୍କ୍ରାଇବ୍ ଟିକେ ପ୍ଲିଜ୍ କରିଦଉନ୍ ନ। ଆରେ ବା, କି ସୁନ୍ଦର ସୁନ୍ଦର କଲର୍ ହେଇଛେ ଆମର୍ ଘରେ। ଧୁପ ଲାଲ ଗଲ ଗଲ, କେଡ଼େ ସୁନ୍ଦର ଫୁଲ ହେଇଛେ ଆମର୍ ଘରେ। ଇଟା ମୋର୍ ପୁଅ ଆରୁ ମୋର୍ ଭଞ୍ଜା କରି ଦୁଇ ଜଣ ମଜା କରୁଥିଲେ। ଲାଇନ୍ ପଲେଇ ଯାଇଥିଲା ବେଲେ ମୋଟର୍ ନି ଚଲଲା ବେଲେ ପାଏନ୍ ନି ଦେଲୁଁ। ଇଟା ପାଇପ୍ରେ ଜଗଲ କୁଦୁଟେ ଫସି ଯାଇଥିଲା ଯେ ମୋର୍ ପୁଅ ଆରୁ ମୋର୍ ଭଞ୍ଜା କରି ଦୁଇ ଜଣ ମିଶିଲେ ଆରୁ ସଫା କଲେ। ତାର୍ ପରେ ବୋଇଲେ କି ମୋର୍ ଭଞ୍ଜା, ମୁଇଁ ପାଏନ୍ ଦେମି ମାଇଁ ବେଲେ, ଆରୁ ହେଟା ଦଉଛନ୍। ଆରୁ ସବୁଆଡ଼େ ଟିକେ ଟିକେ ଗୁଟେ ଜାଗାନେ ଦଉଥିଲେ ଯେ ସବୁଆଡ଼େ ଦିଅ ଭଞ୍ଜା ବେଲେ ଆରୁ କହିଲି ହେଟା। ବେଲେ ଫେର୍ ସବୁଆଡ଼େ କିନ୍ଦ୍ରି କିନ୍ଦ୍ରି କରି ଦଉଛନ୍। ଆରୁ ମଶା ଗୁଦୁଟେ ଚାବୁଥିଲା ବେଲେ ଆସ ମୁଇଁ ଦେମି ବେଲେ ଆରୁ କହିଲି। ଫେର୍ ମଶା ଯେ କେତନି କେତେ ହେଇଯାଇଛନ୍ ବେଲେ ମଶା ଗୁଦୁଟେ ଚାବୁଥିଲେ। ଇଟା ମୁଇଁ ଏତ୍କି ହେଟା ପାଏନ୍ ଦେଇ ବସ୍ଲି, ତଥାପି ବି ପ୍ରେସର୍ ଗୁଦୁଟେ ପଲେଇ ଆଇଛେ। ଜଗଲ ଯେନ୍ତା ଖସରେଇ ଦେନୁ, ପ୍ରେସର୍ ଗୁଦୁଟେ ପଲେଇ ଆଇଲା, ଯେନ୍ଟା କି ପାଏନ୍ ଦେବାର୍ ଲାଗି ଅସୁବିଧା ହଉଥିଲା ଶାଗ୍ ଗଛ୍ ମାନଙ୍କୁ। କେନ୍ ଲାଗି ଗୁଦୁ ପ୍ରେସର୍ରେ ପାଏନ୍ ଯଦି ଦେମା ବେଲେ ଶାଗ୍ ଗଛ୍ ମାନେ ଲୁଇ ଲୁଇ ପଡ଼ବେ। ହେଥିର୍ ଲାଗି ଠିଆ ଠିଆ ହେଇକରି ନି ରହନ୍, ହେଥିର୍ ଲାଗି ମୁଇଁ ଯେନ୍ ଯେନ୍ ଜାଗା ଦୁରିଆ ଦୁରିଆଟା ଟିକେ ଦେଇ ଦଉଥିଲି, ଯେନ୍ଟା ପ୍ରେସର୍ ଦରକାର୍ ପଡ଼ବା ଆର୍ ପାଇପ୍ ଲଗେଇ ନି ହୁଏ, ସେ ଜାଗା ମାନକୁ ହେଟା ପାଏନ୍ ଟିକେ ଟିକେ ଦେଇ ଦଉଥିଲି। ଏଟା ଖରା ବହୁତ୍ଟେ ହଉଛେ, କାଁ କରବେ? ଯଦି ବର୍ଷା ବର୍ଷି ହେତା ବେଲେ ପାଏନ୍ ଦେବାର୍ ଲାଗି ନି ପଡ଼ତା। 2 ଦିନ୍ ହେଲାନ ଗଛ୍ ମାନଙ୍କୁ ପାଏନ୍ ଦିଆ ନି ହେବାର୍। ଯଦି ପାଏନ୍ ନି ଦେମା ବେଲେ ଗଛ୍ ମାନେ ସବୁ ମରିଯିବା। ହେଥିର୍ ଲାଗି ମୁଇଁ ଆଜି ଦେମି ନ ଯେନ୍ତା କରି ହେଲା ବୋଲିକରି ଦେଇଥିଲି। ହେଥିର୍ ଲାଗି ଇଟା ଦେଇ ଦେସୁଁ ବେନୁ ଆରୁ ଦେଇ ଦଉଛୁଁ। ମୁଇଁ ଇଟା ଶାଗ୍ ଗଛ୍ ମାନଙ୍କୁ ତଥାପି ବି ବହୁତ୍ ଜୋର୍ ପାଏନ୍ ହେଇଗଲା ଯେ ଶାଗ୍ ଗଛ୍ ମାନେ ଉଣ୍ଡି ଉଣ୍ଡି ଯାଉଥିଲା ବେଲେ ଆମ୍ ଗଛେ ହେଟା ଦେଇଦେସିଁ ବେଲି ଆରୁ ଆମ୍ ଗଛେ ହେଟା ଦେଇଦେଲି। ଟିକେ ଅଧିକା ପାଏନ୍ ଲାଗ୍ସି, ହେଥିର୍ ଲାଗି ଟିକେ ଟାଇମ୍ ଲାଗ୍ବା। ଆରୁ ଇଟା ପାଏନ୍ ତଥାପି ବି ସବୁଆଡ଼େ ପଲେଇ ଯାଉଥିଲା, କାଏଁ କି ଛୁଆମାନେ ଟିକେ ସଜେଇଛନ୍ ଯେ ବଡ଼୍ କଥା ଏ, ସେମାନେ ଟିକେ ଭଲ୍ କରି ଲଗେଇ ନି ଜାନ୍ଲେ। ତାର୍ ବାପା ଆସ୍ଲେ ଲଗାବେ ନ, ଆରୁ ହେଥିର୍ ଲାଗି ପାଏନ୍ ସବୁଆଡ଼ୁ ବାହାରି ପଡୁଥିଲା, ଆରୁ ସବୁଆଡ଼େ ଛିଞ୍ଚୁରୁଥିଲା ହେଟା। ଆରୁ ହେଥିର୍ ଲାଗି ମୁଇଁ ଗଲି ଆରୁ ହେଟା ମୋଟର୍ର ପାଏନ୍ ଟିକେ କମ୍ କରିଦେସିଁ ବେଲି ଆରୁ କହେଲି, ଟିକେ ସ୍ଲୋ କରିଦେଲି। ଆରୁ ଇଟା ମୁଇଁ ଶାଗ୍ ଗଛ୍ ମାନେ ଯଦି ହେ ପାଇପ୍ରେ ଦେଇଦେମି ବେଲେ ସବୁ ଶାଗ୍ ଗଛ୍ ଉଣ୍ଡିଯିବା। କଲେ କଲେ ପାଏନ୍ ଦେଇଛେଁ ହେଟା, ହେଥିର୍ ଲାଗି ଧୀରେ ଧୀରେ କରି ସେଟା ପ୍ରେସର୍ରେ ଦେମି ବୋଲୁଥିଲି ଯେ ସେଥିରେ ବି ନି ହଉଥାଇ ବେଲେ ଇଟା ମୁଇଁ ଫେର୍ କଲେ କଲେ ଲୁଟି ଦଉଥିଲି। ଗଛେ ମାନଙ୍କୁ ପାଏନ୍ ନି ଦେଲେ ମରିଯିବା। ଛୋଟ୍ ଛୋଟ୍ ଗଛ୍ ହେଇଛେ, ଆର୍ ଏଇଥିରେ ଯଦି ସେଥିର ପ୍ରେସର୍ରେ ବି ଦେମା, ତଥାପି ବି ହେଟା ପାଏନ୍ ଦେଇଦେଲା, ସେ ଗଛ୍ ଯୁଡ଼େ ଉଣ୍ଡିଗଲା। ମୁଇଁ ହେଟା ଠିଆ କରୁଥିଲି, କିନ୍ତୁ ନି ହେଲା। ନି ହେଲା ବେଲେ ଛାଡ଼ିଦେଲି, ଆର୍ ନି କରେନ ବେଲି ଆର୍ କହେଲି। ଆରୁ ଇ ଶାଗ୍ ଗଛ୍ ମାନେ ଦେଖୁନ୍, ଆପଣଙ୍କୁ ଦେଖେଇଥିଲି କେଡ଼େ ଛୋଟ୍ ଛୋଟ୍ ହେଇଥିଲା, ଏବେ କେତେ ବଡ଼୍ ବଡ଼୍ ହେଇଛେ। ହେତେବେଲକେ ଯାହା ଲାଗୁଛେ ବୁନା ହେଇଥିଲା ଖାଲି, ଆରୁ ଇଟା ବଡ଼୍ ବଡ଼୍ ହେଇଗଲାନ ଟିକେ। ଆରୁ ଶାଗ୍ ଗଛ୍ ହେବାର୍ ଲାଗି ବି କମ୍ ସେ କମ୍ 15 ଦିନ୍ ଲାଗ୍ସି। ଆରୁ ଇଟା ସେ ଝୁନଗା, ବାଇଗନ୍, ଭେଣ୍ଡି କରି ଯେନ୍ ଜଗା ହେଇଥିଲା, ଇଟା ଧନିଆ ଗଛ ମୁଇଁ ପାଏନ୍ ଦଉଛେଁ। ହାତ୍ ଟିକେ ଛେକିଦେଲି ଆର୍ ଦଉଛେଁ। କାଁ ହେଲେ କି ଯଦି ହାତ୍ ନି ଛେକବେ ବେଲେ ହେନ୍ତା କରି ବି ଧନିଆ ଗଛ୍ ମାନେ ସବୁ ପତଲା ପତଲା ଥିସି ବେଲେ ସବୁ ଉଣ୍ଡି ପଡ଼ବା। ଆର୍ ଯଦି ହାତ୍ ନି ଛେକବେ ବେଲେ, ହେଥିର୍ ଲାଗି ହାତ୍ ଟିକେ ଛେକିଦେଲି ଆର୍ ଦେଲି। ଆର୍ ଇଟା ବଢ଼ଲ୍ ଗଛେ ମୁଇଁ ଇଟା ପାଏନ୍ ଦଉଛେଁ ଯେ ଇଟା ଛୋଟ୍ ଛୋଟ୍ ଗଛ୍ ଏ, ପୁରା ମଟର୍ ପାଇପ୍ ଲଗେଇଦେବେ ଆରୁ ଯଦି ଦେବେ ବେଲେ ସବୁ ଗଛ୍ ଉଣ୍ଡି ପଡ଼ବା। ଇଥିରେ ତ ଦେଲେ ଉଣ୍ଡି ପଡୁଛେ, ଆରୁ ପାଇପ୍ରେ ଦେଲେ ନି ଉଣ୍ଡି ପଡ଼ବା କେନୁ। ହେଥିର୍ ଲାଗି ଇଟା ମୁଇଁ ହେଥିରୁ ପାଇପ୍ରୁ ପାଏନ୍ ଛିନି ଆନଲି ଆରୁ ହେଥିରେ ଦଉଛେଁ ଧୀରେ ଧୀରେ କରି। କେତେ ହେଥିରେ ଟିକେ ଟିକେ କରି ଖେଲି ଖେଲି ଦଉଥିବେ ଭେଲି। ଆରୁ ଇଟା ମୁଇଁ ତାର୍ ପ୍ରେସର୍କେ ହେଟା ଖୁଲି ଦଉଛେଁ ଆରୁ ପାଏନ୍ ଉଠେଇ ଦଉଛେଁ। କାଁ ହେଲେ କି କମ୍ ପ୍ରେସର୍ ଆଉଥିଲା, ହେଥିର୍ ଲାଗି ମୁଇଁ ହେଟାକେ ଖୁଲ୍ଲି ଆରୁ କଲେ କଲେ ରୁଖିଦେସି ବୋଲିକରି ଇଟା ରୁଖିଦେଲି। ଆମର୍ ବାବୁ ମନା କରୁଥିଲା, ନି ଦିଅ ମା ହେନ୍ତା ବୋଲିକରି, ଯେ ତଥାପି ବି ହେନ୍ତା କରି ଦେଇଦେଲି। ଆରୁ କେତେ ଖେଲୁଥିମି ଟିକେ ଟିକେ କରି ଭେଲି, ଆରୁ ହେନ୍ତା କରି ହେଟା ଦେଇଦେଲି। ଇଟା ଫେର୍ ମୁଇଁ ହେଟା ମଟର୍ ପାଇପ୍ ଧରଲି ଆରୁ ଆର ଗଛ୍ ମାନଙ୍କୁ ଦେଲି, ଯେନ୍ଟା କି ତାର୍ ମାନେ ଉଣ୍ଡା ନାଇଁ କରେ, ବଡ଼୍ ଗଛ୍ ଟିକେ ପାନିର୍ ପ୍ରେସର୍ ସହି ପାରବା ଯେନ୍ ଗଛ୍ ମାନଙ୍କୁ, ସେ ଗଛ୍ ମାନଙ୍କୁ ପାଇପ୍ ଧରିକରି ଫେର୍ ଦେଲି। ଯେନ୍ ଗଛ୍ ମାନଙ୍କୁ ସହି ନାଇଁ ପାରନ୍, ଛୋଟ୍ ଛୋଟ୍ ଗଛ୍ ମାନେ, ସେଟା ମାନଙ୍କୁ ପ୍ରେସର୍ରେ ଦେଲି। ଆରୁ ଇଟା ଏଲୋଭେରା ଗଛ୍ ମାନେ, ଏଲୋଭେରା ଯେନ୍ଟା କି ଆମେ ଗମଲାରେ ଜଗେଇଛୁଁ, ଆରୁ ଆମ୍ ଗଛ୍ ଗୁଟେ ଇଟା ଜଗେଇଛୁଁ। ଆର୍ ଇଟା ବାଇଗଣ୍ ଗଛ୍, ଇଟା ମୁଇଁ ପାଏନ୍ ଦଉଛେଁ। ନେକ୍ସଟ ଭିଡ଼ିଓରେ ଆପଣଙ୍କର ସହିତ ଫେର୍ ଦେଖା ହେବା। ରହିଲି, ଜୟ ଜଗନ୍ନାଥ, ଜୟ ମା ସମଲେଇ।